ମୋର୍ ନାଁ ବାସୁଦେବ ରଥ, ଜିଲ୍ଲା ଓକିଲ ସଂଘର ସଭାପତି ମୁଇଁ। ଦିନ୍କେ ଦିନ୍ ଯେନ୍ ଭାରିଯାନ ଯେନ୍ ଆସୁଛେ, ବଲାଙ୍ଗୀରରେ ଗୁଟେ ନିୟମ ଅଛେ, ଯେତେ ଦିନ୍ ତକ୍ ବାଇପାସ୍ ନାଇଁ ହେଇଥି, ସେ ନିୟମରେ ହେଲା ଯେ ରାତିର୍ 12 ବଜେ ଇମାନେ ଗାଡ଼ି ଛାଡ଼ବେ, ସକାଳୁ ବିଲକୁଲ ନାଇଁ ଛାଡ଼ନ୍। ଭାରିଯାନ ଗୁଡ଼ାକ ଅଟକାବାର୍ ଲାଗି, ତାର୍ ଲାଗି ଟର୍ମିନାଲ ବି ବନା ହେଇଛେ ଟିଟଲାଗଡ଼ ରୋଡ଼ରେ। ଇଆଡ଼େ ସମ୍ବଲପୁରରେ ବି ଚାଲିଛେ, ସମ୍ବଲପୁର ରୋଡ଼ରେ, ସୋନପୁର ରୋଡ଼ରେ ବି ଚାଲିଛେ। ତଥାପି ମାନେ ନାଇଁ ମାନିକରି ଯେନ୍ ହିସାବରେ ଗାଡ଼ି ଭିତରକେ ଭାରିଯାନ ଧରିକରି ଆଉଛନ୍, ରେଗୁଲାର ଦୁର୍ଘଟଣା ହଉଛେ ଆର୍ ବହୁତଟେ ମୃତ୍ୟୁ ମୁଖରେ ବି ପଡୁଛନ୍। ତ ଇଥିରେ ପ୍ରଶାସନ ଦାୟୀ, ସେଟା ଆମେ ନାଇଁ ଜାନି ପାରବାର୍। ବାକି ଇଟାକେ ଛାଡୁଛେ କିଏ? ଆଇଦର ପ୍ରଶାସନ ନା ତ ପୋଲିସ ବାହିନୀ। ଯିଏ ବି ଇମାନଙ୍କୁ ଛାଡୁଛେ, ଆଜି ଯେନ୍ କ୍ଷତି ହେଲା, ସେ କ୍ଷତିପୂରଣ କିଏ ଦେବା? ସରକାର ଦେବା, ପ୍ରଶାସନ ଦେବା, କିଏ ଦେବା? ବାକି ରେଗୁଲାର ଦେଖୁନ୍, ଆଗାମୀ ଦିନ୍କେ ଫେର୍ ଆମର୍ ନୂତନ ବର୍ଷ ଆସୁଛେ, ମାନେ ଆମର୍ ହ୍ୟାପି ନ୍ୟୁ ଇୟର୍ ଆସୁଛେ। ସେ ନୂତନ ବର୍ଷରେ ଇ ଦିନ୍କେ ଦିନ୍ ଯେନ୍ ହିସାବରେ ମାନେ ଭାରିଯାନ ଗୁଡ଼ାକ ସହର ଭିତରକେ ପଶି ଆସୁଛେ, ସେଥିରେ ବହୁତ ଲୋକର ଜୀବନ ଯିବା ବୋଲିକରି ଆମେ ଆଶା କରୁଛୁଁ। ଦେଖୁନ୍, ସେଟା ଲାଞ୍ଚ ନେଇଛନ୍ କି ନାଇଁ ନେଇଛନ୍, ସେଟା ତ ପୁରା ଭାବରେ କହି ନାଇଁ ହୁଏ। ବାକି ନାଇଁ ନେଉଥିବେ ବୋଲିକରି କିଛି ମାନେ ବି ନାଇଁନ, ବୁଝିପାରିଲେ କି ନି? ବାକି କିଛି ତ ଗୁଟେ ରହସ୍ୟ ଅଛେ, ଯେନ୍ଟା କି ଏମାନେ ଛାଡୁଛନ୍, ସବକୁ ତ ନାଇଁ ଛାଡ଼ବାର୍, ତାର୍ ଲାଗି ତ ଟର୍ମିନାଲ ବି ଅଛେ। ଯେନ୍ ମାନଙ୍କୁ ବି ଛାଡୁଛନ୍, ସେମାନଙ୍କର ପର୍ସନାଲ କିଛି ଥାଇପାରେ। ତ ଯେନ୍ ଛାଡ଼ି ଦଉଛନ୍, ସେ ଯେନ୍ ଦୁର୍ଘଟଣା ହଉଛେ, ସେ ଦୁର୍ଘଟଣାରେ ଗୁଟେ ପରିବାର ପୁରା ନିଶବ୍ଦ ହେଇଯାଉଛେ। ସେଟାକେ କାଣା ଦଉଛେ ପ୍ରଶାସନ? କିଛି ଗୁଟେ ତାମାନେ ପଇସା ଦେମି ବୋଲୁଛେ, ସେ ପଇସା ବି ସେ ଠିକ୍ ହିସାବରେ ନାଇଁ ପାଇ ପାରବାର୍, ଟ୍ରିଟମେଣ୍ଟ ବି ନାଇଁ ହେଇ ପାରବାର୍, ପୁରା ସନ୍ତସନ୍ତିଆ ହେଇଯାଉଛନ୍ ସେମାନଙ୍କର ପରିବାରଟା। ତ ଇଥିରେ ପ୍ରଶାସନକେ ନିବେଦନ କରାଯାଉଛେ ଯେ ଭାରି ଯାନ ମାନଙ୍କୁ ତାମାନେ ଯେନ୍ତା ଆମର୍ ସିଷ୍ଟମ୍ ଅଛେ, ନିୟମ ଅଛେ, ତାକେ ରାତିର୍ 12 ବଜେ ବି ଛାଡୁ। ରାତିର୍ 12 ବଜେ ବି ଯେନ୍ ହିସାବରେ ଛାଡୁଛେ, ଯଦି ବି କିଏ କ୍ରସ୍ କରୁଛେ, ତାହେଲେ ବି ସେ ମରିଯିବା। ଯେନ୍ ହିସାବରେ ଆସୁଛନ୍ ଇମାନେ, ଇମାନଙ୍କୁ କଣ୍ଟ୍ରୋଲ କରାଯାଉ, ବାଟେ ଘାଟେ ଅଟକାଯାଉ, ରଖାଯାଉ, ଆର୍ ପୁଲିସ ଏଥିରେ ସଖତ ହଉ। ଆର୍ ଯିଏ ବି ତାର୍ ଉପରେ ଯଦି ଲାଞ୍ଚ ନେଇକରି ବି ଯଦି ଛଡ଼ାଛଡ଼ି କରୁଛେ, ତାକେ କଠୋର ଦଣ୍ଡ ଦିଆଯାଉ ବୋଲିକରି ଆମେ ଆବେଦନ କରୁଛୁ।